ସେରୁ, ସାଲା କୁକୁର କଥା ନି ମାନୁ ନା। ମୋର୍ ଶୁଇଥିଲି ଆଉ ମୋର୍ ଘରୁ ଗଲସି କିନି, ଘରଟା ତ ସେସରିଟେ। ନୁନ୍, ମର୍ଚି, ମସଲା ଆଉ ଗୁରସ୍। ମୋର୍ ଲାଗି କିଏ ଏନ୍ତା ରାନ୍ଧସ ଯେ କମେଣ୍ଟ କରବ। ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ। ଆଜ୍ ଗୁଟେ ଫିର୍ ନୂଆ ବ୍ଲଗ୍ ନେ ପଲେଇ ଆଇଛେଁ। ଆଉ ଇଟା ମୁଇଁ ଗାଁ ନେ ପଲେଇ ଆଇଛେଁ ତ। ଆପଣମାନେ କେନ୍ତା ଅଛନ୍? ସଭେ ଭଲ୍ ଥିବେ। ତ ଦେଖୁନ୍, ଆଜ୍ ବାହାରକେ ଯାଉଛୁଁ। ତ ବାହାର୍ ନେ ପରେ ସବୁ ଆମର୍ ଖାଇ ଦେଇଛନ୍ ପରେ ବଲଦ୍ ଗାଏନୁ। ଦେଖିକି ଯାଉଛୁଁ କାଣା କାଣା ବଚିଛେ କି ନି ବଚିଛେ ବୋଲି। ଆମର୍ ସାଙ୍ଗେ ଦେଖି ପାରୁଥିବ, ଆମର୍ ସେରୁ ଆସୁଛେ। ଏ ସେରୁ, ସେରୁ। ସେରୁ। ଏବଂ ବଫାଦାର ହେ, ବଫାଦାର। ଦେଖି ପାରୁଥିବ ଆମର୍ ସେରୁ। ଜଙ୍ଗଲ ନୁ ହେ ଭାଇମାନେ, ଜଙ୍ଗଲ ନୁ ହେ। ଏ ସେରୁ, ସେରୁ, ସାଲା କୁକୁର କଥା ନି ମାନୁ ନା। ତ ଗାଇସ୍, ଆମର୍ ବାହାରକେ ପଲେଇ ଆସ୍ଲୁନ ଇଟା। ଏ ସେରୁ, ସେରୁ। ତ କଥା ନି ମାନଲା ହେଲେ ପିଟସୁଁ ଆମେ। ତ କିଏ କିଏ ଏନ୍ତା ବାୟାର କରିଛ, କମେଣ୍ଟ କରବ, ଆଉ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ଟିକେ କରୁଥିବ ଗା। ହେଲେ ଇ ଲୋକକେ ବି ଭଲ୍ ଲାଗ୍ସି କି ନି, ହେଥିର୍ ଲାଗି। ତ ଏଟା ଦେଖ ଆମର୍ ମହୁଲ ଗଛ୍। ସକାଲୁ ପାଏନ୍ ବରସଲା ଧୁରକୁଟା ପୁରା। ମୁଇଁ ତ ଶୁଇଥିଲି, ଆଉ ମୋର୍ ଘରୁ ଗଲସି କିନି, ଘରଟା ତ ଛେଛରିଟେ। ଓକେ। ହେଲେ ଶୁଇଥିଲି, ମୋର୍ କନ୍ଥାନେ ପାଏନ୍ ପଡଲା ବେଲେ ଉଠି ପଡଲି। ଦେଖୁଥିବ ଏଟା କାଣା ଯୁଗା ହେଇଛେ, ବାଇଗଣ। ଏ ସେରୁ, ଆଇ ଦିଆ। ସବୁ ଖାଇ ଦେଇଛେ ବଲଦ। ଏଟା ବାୟାର ନାଁ ଥି ଧପ୍ପା ଏ। କିଛି ନା, ଖାଲି ବାୟାର। ସିରୋ ଆମର ପଲେଇଆନ। କିଛି ନି ବଚି, ଦେଖି ପାରୁଥିବ। କାଏଁ କନ୍ଦା ଅଛି? କଲମୁଲ କନ୍ଦା। ଇନା ଆଲୁ ଥିଲା, ଆଲୁ କୁଡ଼ି ସାରି ଦେଇଛୁନ। ଆଉ ଏଇଟା ଯାହା ଏଖେନ୍ ଗାଜର ଅଛି, ଗାଜର କୁଡ଼ମୁ। ଓଇ। ଆ, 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 ସିରୋ। ଏ ସିରୋ। ତ କୁଡ଼ମା ଏଖେନ୍ କେନ୍ତା କୁଡ଼ସି ଦେଖବ। ଯଉଁ ଏଖେନ୍ କୁଡ଼ମା। ତ ଗାଇସ୍ ଦେଖ, ହେତେ କୁଡ଼ି ସାରଲୁନ ଏଟା, ଦେଖି ଏତ୍କି କୁଡ଼ି ସାରଲୁନ। ଆଚ୍ଛା ନା, ଆଉ କୁଡ଼ବାର ଅଛି, ଏଟା ଦେଖି ପାରୁଥିବ ଏତ୍କି ସବୁ। ଆଉ ଆମର୍ ସେରୁ ଆଗରେ ଜୁଗିଛେ ସିକ୍ୟୁରିଟି ଗାର୍ଡ। ଆମେ ଗଉଁଲିଆ ପିଲା ନି ବାବୁ, କେନ୍ତା କରମୁ? ଏନ୍ତା ହି ସକାଲୁ ହି କାମ ନି କଲେ ତ ଆମେ ଜିଇ ନି ପାରୁଁ। କାମ କରମୁ ବୋଲେ ତ ଖାଏମୁ, ତ କେନୁ ପଇସା, କେନ ଆମେ ଧନୀ ଲୋକ୍ ତ ନୁହଁ ନା। ତ ଏଇଟା ପୁରା ଫିନିଶ୍ କରି ସାରନୁ। ତ ଲାଷ୍ଟ ତକ୍ ବନେ ରହ, କେନ୍ତା କୁଡ଼ା ଯାଇସି, କେନ୍ତା ଗାଜର ହଲୱା ବି ବନାମୁ, ଏନ୍ତା ଲାଗୁଛେ। ତ କଣ୍ଟିନ୍ୟୁ ରହବ, ସବୁ ଦେଖବାର୍ ଲାଗି ମିଲବା। ତ ଏଇଟା ଫିନିଶ୍ କରି ସାରନୁ। ଏକ, ଦୁଇ ଗଣୁଛି। ଆମେ ଏଇଟା ଗାଜର କୁଡ଼ି ସାରିଦେଲୁ, ଆଉ ଦେଖିପାରୁଥିବ ସବୁ ଏଇଟା କୁଡ଼ି କୁଡ଼ା କରି ଏଇଟା ଏତ୍କିଟେ ହେଲା। ତାକେ ଧୁଇ ଧୁଆ କରି ଗାଜର ହଲୱା ବନାମା। ତାର୍ ବାଦ ମେହନତ କର୍ମା ହେଲେ ତ ଖାଏମା। ଆମର୍ ସିକ୍ୟୁରିଟି ଗାର୍ଡ ଦେଖି ଦେଖ, ସେରୁ ସିକ୍ୟୁରିଟି ଗାର୍ଡ, ସିକ୍ୟୁରିଟି ଗାର୍ଡ ଦେଖୁଛ ତ, ଏଟା ଡ୍ୟୁଟି। ଲୋକମାନକେ ପଛେ ବିଶ୍ୱାସ ନି କରବ, ଲେକିନ୍ ଏନ୍ତା କୁକୁର ପଶୁମାନକେ ଟିକେ ବିଶ୍ୱାସ କରବ, କାଏଁଯେ କି ଏରା ବଫାଦାର ଥିସନ୍। ଆର୍ ଲୋକ୍ ଏରା କେତେ କେନେ ମାରିକିରି ପଲେଇ ଯିବେ, ତମେ ଜାନି ନି ପାର। ଇଟା ମନେ ରଖିଥିବ ଆଉ। ତ ଯାଉଁ ଏଛେନ୍ ଘର୍ ଯିମା, ଆଉ ଏତେ ଧୁଇ ଧୁଆ କରି କାଣା କାଣା କରା କରି ଲାଷ୍ଟ ତକ୍ ଦେଖବ, କଣ୍ଟିନ୍ୟୁ ରହ। ତ ଗାଇସ୍, ମୁଇଁ ଏଟା ଗାଧିକିରି ପଲେଇ ଆଇଲିନ, ଦେଖି ପାରୁଥିବ ସଫା ଦିଶୁଛେ। ହିରୋ ହେ ନା, ହିରୋ ଲେଖେ ଦିଶୁଛେ ନି। ଆଉ ଗାଜର ବି ଦେଖ ସବୁ ରେଡି ହେଇଗଲାନ, ଖାଲି ବନେଇକିରି ଖାଇବାରଟା ଲେଟ୍ ଅଛେ। ତ କଣ୍ଟିନ୍ୟୁ ରହ, ବନେଇକିରି ଖାଏମା, ତମକେ ବି ଖୁଆବି। ତ ଦେଖ, ହଲୱା ବନାବାର୍ ଲାଗି, ହଲୱା ହି କାଣା କାଣା ବନାସନ୍ ଯେ ଏଟା ଏନ୍ତା କରି ଲାଗ୍ସି ପରେ। କାଁ କରବ, ନିଜେ ବନେଇକି ନିଜେ ଖାଇକେ ଲାଗୁଛି। ଏଟା ଆମର୍ ବିଲେଇ। ତ ଦେଖିପାରୁଥିବ, ଏଟା ସବୁ ଚୁନି ଚୁନି କରିଦେଲିନ ବନାବାର୍ ଲାଗି। କେତେ ବଢ଼ିଆ, କେତେ ବଢ଼ିଆ ଦିଶୁଛେ ନି କହ। ତ ଗାଜର ହଲୱା ଖାଇ ମଜା ଲାଗ୍ବା, ଏନ୍ତା ଖାଇବି। ତ ଲାଷ୍ଟ ତକ୍ ବନେ ରହ। ଖାଏମା ସାଙ୍ଗେ, କାଁ ଚିନ୍ତା କରୁଛ? ତ ଗାଇସ୍, ଏଇଟା ଦେଖ, ମୁଇଁ ନିଜେ ରାନ୍ଧୁଛେଁ, ଦେଖିପାରୁଥିବ। କାଁ କର୍ମା, କେହି ତ ସପୋର୍ଟ ନି କରବାର୍, ନିଜେ ନ ଘାଣ୍ଟସି ଆର୍ ନିଜେ ନ, ବେଶୀ ନୁନ୍ ମର୍ଚି ମସଲା ଦେବି ଆଉ କୁଟବି। କେନ୍ତା କର୍ମ? ଆମେ ହେନ୍ତା ଖାଇସୁଁ ନା। ଦେଖ, ନୁନ୍, ମର୍ଚି ମସଲା ଆଉ ଗୁରସ୍। ମୋର୍ ଲାଗି କିଏ ଏନ୍ତା ରାନ୍ଧସ ଯେ କମେଣ୍ଟ କରବ। ତ କଣ୍ଟିନ୍ୟୁ ରୁହ, ରାନ୍ଧି ସାରିଛେଁ, ଖାଏମା, ସାଙ୍ଗେ ଖାଏମା। ସରି ଗାଇସ୍, ନୁନ୍ ମର୍ଚି ମସଲା ନେଇଛନ୍, ମୁଇଁ ଟିକେ ଜାନି ଜାନି ହେନ୍ତା କହିଲି, କେନ୍ତା କରବ ବୋଲିକିରି। कैसा लगा मेरा मजाक? ତ କଣ୍ଟିନ୍ୟୁ ରହ। ଏଟା ଆମର୍ ବିଲେଇ, ଦୁଇ ଦୁଇଟା ବିଲେଇ, ଏଟା ଏର୍ରାଟେ, ସେଟା ମାଇଟେ। ମାଇଟେ କେତେ ସୁନ୍ଦର ଦିଶୁଛି, ଦେଖି ପାରୁଛନ୍। ଏର୍ରାଟା ପେଚା ମୁହଁ। ଏଟା ଟୁକେଲ ଆଉ ଏଟା ପିଲା। ଦୁଇ ଭାଇ। ଦୁଇ ଭାଇ ବହେନ୍। ଦୁଇ ଭାଇ ବହେନ୍। ତମନେ ଏନ୍ତା ବିଲେଇ ଅଛନ୍ ହେଲେ କମେଣ୍ଟ କରବ। ଆମନେ ବିଲେଇ ଅଛନ୍, ମୂଷା ଅଛେ, ଟେଟଙ୍ଗା ଅଛନ୍, ଆମର କୁକୁର, ମାକଡ଼ ସବୁ ଅଛନ୍। ତ ଗାଇସ୍, ଏଟା ଆମେ ବନେଇ ସାରିଦେଲୁ, ଦେଖି ପାରୁଥିବ ହଲୱା। ହଲୱା ହି କାଣା? गाजर का हलवा। गाजर का हलवा। ଆଉ ବିଲେଇ ମାନେ ବି କେତେ ଖାଉଛନ୍। ଆଉ ଟିକେ ଚିନି ଲାଗବାର କଥା ଗୋ ତୁମେ। ଦେଖ ତ ବିଲେଇ ମାନେ। ଠିକ୍ ଅଛି। ଏଟା ବଢ଼ିଆ ଲାଗୁଛେ। ଏଟା ମୋର୍ ଭାଇ। ଭଲ୍ ଲାଗୁଛେ। ଏଟା ମୋର୍ ମା ଅଛେ ଏଦି। ଏଦି ମୋର୍ ମାସୀ। ଏଦି ମୋର୍ ଦାଦା, ମୋର୍ ମାସୀ ସବୁ ଅଛନ୍ ଏଦି। ଆଉ ଏଟା ଖାଉଛନ୍। ଆଉ ତମକେ କେନ୍ତା ଖୁଆବି? ଦେଖିକିରି ଖୁସ୍ ହେଇଯାଅ ଆଉ। ଆଉ ଭିଡିଓକେ ଏଣ୍ଡ କରୁଁ। ଜୟ ମା ସମଲେଇ। ଗାଜର ଟିକେ ମୁଇଁ ଯୋଗେଇ ଦେଖିଥିଲି। ପୁରା ଆଉ। ଖା କହିଲେ, ଖା କହିଲେ, ଏଟା ଖା। ଘର କାମ ତ ନାଇଁ ସାର୍। ଘର କାମ ତ ନାଇଁ ସାର୍। ବାହାର ବାରନାଟା, ପଇସା ଦେଇକି ବାରନାଟା।